ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍, ଇଟା ଆମେ ଷ୍ଟାଚୁ ଭିତରକେ ଏଣ୍ଟ୍ରି କଲୁ, ଆଉ ଇଟା ସବୁ ଭିତରେ ଅଛେ। ତାଙ୍କର ଗୋଟେ ଷ୍ଟାଚୁଟେ ଅଛେ ଛୋଟା। ଇନେ ଦେଖୁନ୍, ଗୁଟେ ବଡ଼୍ ସ୍କ୍ରିନ୍ ଅଛେ, ଯେନେ କି ଷ୍ଟାଚୁ ବନାବାର ସମୟନୁ ଷ୍ଟାର୍ଟରୁ ଏଣ୍ଡ ତକ୍ ସବୁ ଲେଖା ହେଉଥିଲା। ଆଉ ମୁଇଁ ତ କହେମି, ଟୁରିଷ୍ଟ ମାନକର୍ ଲାଗି ଇଟା ବେଷ୍ଟରୁ ବେଷ୍ଟ ଜାଗା ଏ। ଆମର୍ ଦେଶର ପ୍ରଧାନମନ୍ତ୍ରୀ ସାର୍‌ଙ୍କୁ ଧନ୍ୟବାଦ କହେମି ଯେ ୱାର୍ଲଡର ଟଲେଷ୍ଟ ଷ୍ଟାଚୁ ବନେଇଛନ୍। ରିଏଲି ଇ ଜାଗା ଏତେ ଭଲ୍ ଲାଗଲା, ଜଣେ ଯିବା ବେଲେ ରିଟର୍ନ ଆସବାର ଇଚ୍ଛା ନେଇ ହୁଏ। କାହାର ହାଇଟ୍ କେତେ ଯେ ସ୍କ୍ରିନ୍ ଦେଖିକରି ଜାନି ପାରୁଥିବେ। ଇନେ ଟୁରିଷ୍ଟ ମାନକର୍ ଲାଗି ବହୁତ ଭଲ୍ ଫେସିଲିଟି ଅଛେ। ଇନେ ବସିକରି ବି ଦେଖିପାରବେ। ଇନେ ଦେଖୁନ୍, ସବୁ ଏନିମଲ୍ସ ମାନକର୍ ସ୍କ୍ରିନରେ ଭିଜୁଆଲ ହଉଛେ, ତଲେ କୁଇଜରେ ସ୍କ୍ରିନ୍ ବି ଅଛେ। ଦେଖୁନ୍, ଯାହାକେ ଖେଲବାର୍ ଥିଲେ ଖେଲି ପାରବେ। ତାପରେ ଆମେ ଲିଫ୍ଟରେ ଯିବାର୍ ଲାଗି ଲାଇନ୍ ଲାଗଲୁ ଆଉ ଆମେ ଷ୍ଟାଚୁର ଚେଷ୍ଟ ତକ୍ ଯାଇଥିଲୁ। ଆଉ ଇନେ ଦେଖିପାରୁଥିବେ, ସବୁ ଲୁହାରେ ବନା ହେଇଛେ। ଆଉ ମୁଇଁ ନେଇ ଜାନିଥାଇ ଭିତରେ ଏନ୍ତା ସବୁ ବନା ହେଇଥିବା ବୋଲିକରି, ବାକି ଆସିକରି ବହୁତ ଭଲ୍ ଫିଲ୍ ହେଲା କି ଆମେ ଭଲ୍ ଜାଗାକେ ଏକା ଆସିଛୁଁ। ଆଉ ଛୁଆମାନକୁ ଦେଖାବାର୍ ଅଛେ ବେଲେ ଏନ୍ତା ଜାଗାକେ ଏକା ଆନବାର୍ କଥା। ଇନେ ଦେଖୁନ୍, ନର୍ମଦା ନଦୀ ଦିଶୁଛେ, ଇଟା ନଦୀର ସାଇଡରେ ହିଁ ବନା ହେଇଛେ। ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ନେଇ ଭୁଲବେ। ଇନେ ଦେଖୁନ୍, ସର୍ଦାର ବଲ୍ଲଭ ଭାଇ ପଟେଲଙ୍କର ମେମୋରି ସବୁ ଅଛେ, ଫଟୋ ଅଛେ, ଆଉ ତାଙ୍କର ଲାଇଫରେ ଯାହା ଘଟିଥିଲା ଜୀବନୀ ଉପରେ ବୋର୍ଡ ସବୁ ଅଛେ। ମୁଇଁ ତ କହେମି ବହୁତ ଭଲ୍ ଜାଗା। ଯାହାକେ ଚାନ୍ସ ମିଲବା ଇ ଜାଗାକେ ହିଁ ଆସବେ। ଏଇଟା ସବୁ ଦେଖିକରି ଫିରଲା ବେଲକେ ଦୁଇଟା ଫରେନର ସାଇଡରେ ଥିଲେ, ତ ଆମେ ଭାବଲୁ ଆମର୍ କରେନ୍ସି ଏକ୍ସଚେଞ୍ଜ କରମୁ ବୋଲିକରି ତାଙ୍କର୍ ନିକେ ଯେଇକରି କହିଲୁ ବେଲେ ତାଙ୍କର୍ ନେ କ୍ୟାସ୍ ନେଇ ଥାଇ। ପରେ ସେମାନେ ଯେତେବେଲେ ଜାନଲେ ବାବୁର ବର୍ଥଡେ ଅଛେ ବୋଲିକରି, ତ ସେମାନେ ନିଜେ ଆସଲେ ଆଉ କଏନ୍ ଗିଫ୍ଟ କରିଥିଲେ। ଆଉ ସେମାନେ UKର ଥିଲେ, ବଟ୍ ମୁଇଁ ଭିଡ଼ିଓ ବନେଇ ନି ପାରଲି ସେମାନଙ୍କର। ଗୁଟେ ଅଲଗା ଭିଡ଼ିଓରେ ଦେଖାମି, ବାଏ। ଇତାର୍ ପରେ ଫିର୍ ଆମେ କେନକେ ବୁଲି ଯାଇଥିଲୁ ଯେ ଆଉ ଗୁଟେ ଭିଡ଼ିଓରେ ଦେଖାମି। Thank you for watching.